ଆଜି ଆମେ ଟ୍ରି ହାଉସରେ ବହୁତ ମସ୍ତି କଲୁ। ହେଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ। ସ୍ୱାଗତ କରୁଛେ ଆଉ ଗୁଟେ ଫ୍ରେଶ ମିନି ବ୍ଲଗକେ। ତ ସବୁଦିନ ଭଲିଆ ଆଜି ବି ମୋର୍ ଭାଇମାନଙ୍କ ସାଙ୍ଗେ ଟଟାକେ ଆମ୍ ବେଟି ଯାଉଛୁ। ତ ଟଟାକେ ଯିବାର ଆଗରୁ ଥଣ୍ଡା ବି ଘିନବାର ଥିସି, ତ ମୋର୍ ଭାଇକେ ପଇସା ଦଉଛେ ଥଣ୍ଡା ଘିନି ଯିବାର ଲାଗି। ଆଉ ସେ ଫଟାଫଟ ଦୋକାନରୁ ଘିନିକିନା ଆସିଗଲା ନା। ଆଉ କାଣା କାଣା ଘିନି ଆନିଛୁ ଦେଖା ଟିକେ କହିଲାକେ ଇଟା ଦେଖେଇ ଦଉଛେ। ସ୍ପ୍ରାଇଟ, ମାଜା, ମିକ୍ସଚର, ଗ୍ଲାସ ସବୁ ଘିନିକିନା ଆନିଛେ। ଫେର୍ ଘିନିକିନା ଆସଲା ପରେ ଆମେ ସମସ୍ତେ ଟଟାକେ ଯିବାର ଲାଗି ବାହାରି ପଡସୁ। ଆଉ କିଛି ବାଟ ଚାଲିକିନା ଆସଲା ପରେ ଫାଇନାଲି ଆମେ ସମସ୍ତେ ଟଟାରେ ପହଞ୍ଚି ଗଲୁ। ଆଉ ଟଟାରେ ପହଞ୍ଚିଲା ପରେ ମୁଇଁ ଆମ୍ ବେଟବା କାମରେ ଲାଗି ଯାଇସି। ଫେର୍ ଇଆଡେ ଆସିକିନା ଦେଖସି କି ମୋର୍ ଭାଇମାନେ ଟ୍ରି ହାଉସନେ ବସିଥିସନ୍। ଫେର୍ ଇଟା ଆମେ ଥଣ୍ଡା ଘିନି ଆନିଥିସୁ, ତ ଇଟା ସମସ୍ତେ ମିଶିକିନା ପିଇସୁ। ଫେର୍ ସମସ୍ତେ ବହୁତ ମସ୍ତି କରସୁ। ଫେର୍ ଇଆଡେ ଯେ ମୋର୍ ଭାଇ ଆମ୍ ଗଛକେ ଚଢିକିନା ଆମ୍ ତୋଲି ତୋଲି ଖାଉଥିସି। ଫେର୍ ମତେ ଗୁଟେ ଆମ୍ ଦେ ରେ ଭାଇ ବୋଲିକିନା କହିଲାକେ ମତେ ଗୁଟେ ଆମ୍ ଦେଲା। ଫେର୍ ଆମେ ସନ୍ଧ୍ୟା ହେଲାକେ ଟଟାରୁ ଘରକେ ଆସବାର ଲାଗି ବାହାରି ଆସୁ। ଆଜିର୍ ଭିଡିଓ ଏତ୍କି ଥିଲା ନା। ଭିଡିଓ ଭଲ୍ ଲାଗିଥିଲେ ଲାଇକ୍, ଫଲୋ, ସେୟାର ଆଉ କମେଣ୍ଟ କରବାଟା ନାଇଁ ଭୁଲବେ। ରହିଲି, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ।